ଆର୍ ଶାଢ଼ୀ ପିନ୍ଧମା, ଶାଢ଼ୀର ଆଁଚଲ ଯଦି ଭଲ୍ ନାଇଁ ଥିବା ବୋଲେ ତ ଶାଢ଼ୀ ତାର ମଜା ନାଇଁ ଆସେ ପିନ୍ଧଲେ, ବହୁତ ବଢ଼ିଆ ଲାଗ୍ବା। ଏଇଟା ଗୁଟେ ଦେଖୁନ୍, 7000 ଟଙ୍କାରେ ଆସବା। 7000। ହଁ। ତ ଏଇଟା ଆମେ ଦେଖ। ତ ନମସ୍କାର, ଜୟ ମା ସମଲେଇ। ତ ଆଜି ଆଇଛୁ ଆମେ ଫେର୍ ଥରେ, କାଁ କରି ଲୋକମାନଙ୍କର ପୁରା ଡିମାଣ୍ଡ ବହୁତ ରହେଲା କି ଆସୁନ୍ ଗଣେଶ ହ୍ୟାଣ୍ଡଲୁମ୍ ବୋଲି କରି। ଏଇଟା ଆଇଛୁ ଆମେ ଗଣେଶ ହ୍ୟାଣ୍ଡଲୁମ୍, କୁରେଟୋଲା। ଏଇଟା ଅଛେ, ଫୁଲ୍ ଆଡ୍ରେସଟା ଟିକେ ବତେଇଦେବେ ଆଉ ଥରେ। ନମସ୍କାର। ତ ମୋର୍ ଆଡ୍ରେସ ହଉଛେ ସମ୍ବଲପୁର, ସାକ୍ଷୀପଡ଼ା, ବ୍ୟାଙ୍କ କଲୋନୀ, କୁରେଟୋଲା। ଯେନ୍ଟା କି ଯେନ୍ ମାନେ ଇସ୍କନ ମନ୍ଦିରର ବି ଲୋକେସନ ଜାଣିଛନ୍, ଇସ୍କନ ମନ୍ଦିରର ପାଖେ ଅଛି ମୋର୍ ଘର୍। ଦେଖୁନ୍, କହେବାର୍କେ ଗଲେ ନାଇଁ କେଁ, ଶାଢ଼ୀ ମ୍ୟାଡମକର୍ନୁ ପୁରା ନ୍ୟୁ କଲେକ୍ସନ, ସବୁବେଲେ ନ୍ୟୁ କଲେକ୍ସନ ହିଁ ଇନ ମିଲସି। ତ ବେଶୀ କଥା ନାଇଁ ଲାଗୁ, ଚାଲୁନ୍ ଦେଖମା ସମ୍ବଲପୁରୀ ଶାଢ଼ୀ, ଆଜି ଦେଖମା କୁର୍ତ୍ତି ଦେଖମା, ଟି ସାର୍ଟ ବି ଦେଖମା, ଆଉ ବହୁତ ସାରା ଭେରାଇଟି ଅଛେ ଶାଢ଼ୀର। ଆଉ ମାନେ ଓଲ୍ଡ କଲେକ୍ସନ ନାଇଁ ମିଲେ ଇନୁ, ଇନୁ ମିଲସି ସବୁ ନ୍ୟୁ କଲେକ୍ସନ। ତ ଚାଲୁନ୍ ଦେଖମା ସମ୍ବଲପୁରୀ ଶାଢ଼ୀର ନ୍ୟୁ କଲେକ୍ସନ। ତ ଆଜି ଦେଖମା 5000ରୁ ଉପରକେ ଶାଢ଼ୀ ମାନେ ଦେଖମା, ଆଉ ପୁରା ନ୍ୟୁ କଲେକ୍ସନ ମାନେ ଦେଖମା। ତ ଦେଖୁନ୍ ମ୍ୟାଡମ, ଶାଢ଼ୀ ମାନେ କେନ୍ତା କେନ୍ତା ଅଛେ ଦେଖମା ଆଜି। ଦେଖୁନ୍, ଆଜି ବହୁତ ସାରା କଲେକ୍ସନ ଆଇଛି ଭାଇଜୁନ୍ତିଆ ପୁଅଜୁନ୍ତିଆର ଲାଗି। ଆଉ ଦେଖୁନ୍, ଇଆଡ଼େ ବି ସିଆଡ଼େ ବି ସବୁଆଡ଼େ ଗଦା ଗଦା ଥୁଆ ହେଇଛି। ଆଉ ସବୁଆଡ଼େ ଟିକେ ଦେଖେଇ ଦଉନ୍। ଇଆଡ଼େ ଟିକେ ଦେଖେଇ ଦିଅ ଭଞ୍ଜା। ଉପରେ ବି ବହୁତ ସାରା ଇଟା ହେଇଛି, ଉଲା ହେଇଛି। ଆଉ ସବୁ ଭେରାଇଟିର ଆସିଛି। ଆର୍ ଯେନ୍ଟା ଆମେ ଇହାଦେ 5000 ଉପରକେ ସବୁ ଭେରାଇଟି ଦେଖାମା, ତାର ବାହାରେ ଯେନ୍ ମାନକୁ କମ୍ ରେଞ୍ଜରେ ବି ଦରକାର, ଯେନ୍ଟା କି 2000, 2500, 3000, 4000, ସବୁ ଭେରାଇଟି, ସବୁ କଲେକ୍ସନରେ ଅଛି ଆମର ପାଖେ। ଯେନ୍ ମାନେ ଘରକେ ବି ଆସବେ ବେଲେ ବି ଦେଖେଇ ପାରମା, ଆର୍ ଯେନ୍ ମାନେ ଅନଲାଇନରେ ବି କହିବେ ବେଲେ ବି ତାଙ୍କୁ ପଠେଇ ଦିଆଯିବା। ପଠେଇ ଦିଆହେବା। ଠିକ୍ ଅଛି, ତ ଦେଖୁନ୍, ଶାଢ଼ୀ ଦେଖୁନ୍। ବେଲେ ତ ଦେଖୁନ୍, ଆଘ ଆଜି ଡବଲ ବର୍ଡର। ଡବଲ ବର୍ଡରର କେତେଟା ମୁଇଁ ଦେଖେଇ ଦଉଛେଁ, ବାକି ସବୁ ଭେରାଇଟି ସବୁ କଲେକ୍ସନର ଅଛେ। ମୁଇଁ କେତେଟା ଖାଲି ଦୁଇ ଚାରଟା ଦେଖେଇ ଦଉଛେଁ। ଠିକ୍ ଅଛି ମ୍ୟାଡମ। ଏଟା ଅଛେ ଡବଲ ବର୍ଡର। ଡବଲ ବର୍ଡର ଅଛେ ଏଇଟା ଦେଖୁନ୍। ଏଟା ବ୍ଲୁରେ ରେଡ୍ ଅଛେ କମ୍ବିନେସନ। ଆଉ ବହୁତ ବଢ଼ିଆ କମ୍ବିନେସନ ଅଛେ। ଆଉ 120 ସୂତା ଏ, ଆଉ କଲର୍ସ ବି ଡିଜାଇନ ହେଇଛେ। ଏଇଟା ଆମର ପୂଜା ପାଠ ସବୁଥିରେ ପିନ୍ଧିଲେ ବି ବହୁତ ବଢ଼ିଆ ଲାଗବା। ଆରୁ ହାତୀ ମାନେ ବି ଅଛନ୍, ଟେରାକୋଟା ଅଛେ, ସବୁ ଅଛେ। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ଆଉ ଯେନ୍ ମାନେ ଡବଲ ବର୍ଡର ଦେଖଉଛନ୍ ବି, ସେଟା ତାର କ୍ୱାଲିଟି ଅଲଗା ଅଛେ, ଆର୍ ମୋର୍ ନ ଯେନ୍ଟା କି ଅଛେ ଅଲଗା ନୂଆ କ୍ୱାଲିଟି ଅଛେ। ଆଉ କପଡ଼ା ବି ତାର କ୍ୱାଲିଟି ସୂତା ଉପରେ ଅଲଗା ଅଲଗା ଅଛେ। ଏଇଟା ମୁହଁଟା ନା? ହଁ, ଏଇଟା ଆଞ୍ଚଲଟା ତାର। ଏଟାର ବ୍ଲାଉଜ ପିସ୍ ବି ଆସବା, ଯେତେଟା ଶାଢ଼ୀ ଦେଖାମି ସବୁଥିର୍ ବ୍ଲାଉଜ ପିସ୍ ଆସବା, ଯେନ୍ଥିର୍ ନାଇଁ ଆସେ ମୁଇଁ ବତେଇଦେମି। ଠିକ୍ ଅଛି। ତାମାନେ 5000ରୁ ଉପରକେ ଶାଢ଼ୀ ନେଲେ କାଁ କରିକି ବ୍ଲାଉଜ ପିସ୍? ସବୁଥି ବ୍ଲାଉଜ ପିସ୍ ଆସି ଯାଏସି। ବାଇ ଚାନ୍ସ ଗୁଟେ ଯୁଡ଼େ ଯେନ୍ଥି ନାଇଁ ଆସବା, ମୁଇଁ ବତେଇଦେମି। ତ ବହୁତ ବଢ଼ିଆ କଲେକ୍ସନ ମାନେ ଅଛେ। ତ ଆଜକା ପୁରା ଭିଡିଓକେ ପୁରା ଦେଖୁନ୍, ଆମେ ଜାନି ପାରବେ କି ଶାଢ଼ୀ ମାନେ କେନ୍ତା ଅଛେ ଯେ। ତ ଏଇଟା ପୁରା ନ୍ୟୁ କଲେକ୍ସନ ଅଛେ। ଦେଖୁନ୍, ଏଟା ଗୁଟେ ଗ୍ରୀନରେ ଅଛେ। ସମ୍ବଲପୁରରେ ପ୍ରାୟତଃ ମ୍ୟାଡମକର୍ନୁ ନ୍ୟୁ କଲେକ୍ସନ ମିଲସି। ଗ୍ରୀନରେ ରେଡ୍ ବର୍ଡର ଅଛେ ଏଟା। ଇ ଶାଢ଼ୀ ବି ଦେଖୁନ୍, ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗବା। ଏଟା ତାର ଆଞ୍ଚଲ ଅଛେ। ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସବା। ଆଉ ଏଟା ରାମା ଗ୍ରୀନରେ ଅଛେ। ରାମା ଗ୍ରୀନରେ ଆମର ପାଖେ ବହୁତଟି ଅଛେ। ବାକି ସବୁ ସେଇ ଗୁଟେ ଡିଜାଇନକେ କେତେ ଦେଖାମା, ସେଥିର୍ଲାଗି ବୋଲିକିରି ମୁଇଁ ଗୁଟେ ଖାଲି ବାହାର କରିକି ଦେଖେଇ ଦେଇଛେଁ। ଆଉ ରାମା ଗ୍ରୀନରେ ବି ଆଉ କଲେକ୍ସନ ମାନେ ଅଛେ ଆମର ପାଖେ। ଆର୍ ଯେନ୍ ମାନେ ଘରକେ ଆସବେ ବୋଲି କହେଲେ ବି ଦେମି, ଆଉ ଫଟୋ ଭିଡିଓ ବି ଦେଇଛେଁ। ଭିଡିଓରେ ସବୁ ଶାଢ଼ୀ ଦେଖେଇ ନାଇଁ ହୁଏ, ତ ଆପଣମାନଙ୍କୁ ବଛା ବଛା ଶାଢ଼ୀ ମାନେ ଦେଖା ହଉଛେ। ତ ଆପଣମାନଙ୍କୁ ଯେନ୍ ବି ଶାଢ଼ୀ ଇଥିରୁ ଭଲ୍ ଲାଗୁଛେ ବୋଲେ ସ୍କ୍ରିନଶଟ ମାରି କରି ମ୍ୟାଡମଙ୍କ ନମ୍ବରରେ ହ୍ୱାଟ୍ସଆପ୍ କରିଦେବେ। ହ୍ୱାଟ୍ସଆପ୍ କରିବେ। ତ ମ୍ୟାଡମ କାଁ କରବେ, ଅନଲାଇନ ପଠେଇ ଦେବେ। ଯଦି ଆପଣ ମାନେ ପାଖରେ ରହୁଛନ୍ ବୋଲେ ଆସିକରି ଆରାମସେ ଆଉ ଦେଖି ପାରବେ। ହଁ, ଘରକେ ଆସିଲେ କଲେ କାଣା କି ହ୍ୱାଟ୍ସଆପରେ ବି ଆପଣମାନଙ୍କୁ ଆଉ ସାରା ମାନେ ଫଟୋ ପଠା ହେବା ଶାଢ଼ୀର। ଘରକେ ଆସିଲେ କାଣା କି ସବୁ ଭେରାଇଟି, ସବୁ କଲେକ୍ସନ ଦେଖେଇ ହେବା। ଆଉ ହ୍ୱାଟ୍ସଆପରେ ସବୁ ଟିକେ ଦେଖେଇ ନାଇଁ ହୁଏ। ଆଉ କଲର ମାନେ ବି ଟିକେ ମୋବାଇଲରେ ଡିଫରେନ୍ସ ଆଇସି, ଆର୍ ଘରକେ ଯେନ୍ ମାନେ ଆସବେ ବେଲେ ବି ପୁରା ସବୁ କଲେକ୍ସନ ଦେଖେଇଦେମି, ଦେଖି ପାରବେ। ଇଟାର ଆଞ୍ଚଲ ଦେଖୁନ୍। ଇଟା ବି ବହୁତ ବଢ଼ିଆ ଲାଗବା। ତାର ପିଙ୍କରେ ରେଡ୍ ଅଛି। ବଢ଼ିଆ ଲାଗୁଛେ। ଆଉ ଇ ଡବଲ ବର୍ଡର ଯେତ୍କିଟା ଦେଖାଲି, ସବୁ 6000ରେ ଆସବା। ଏଟା 6000ରେ। ହଁ, ସବୁ 6000ରେ ଆସବା। ଯେନ୍ ଚାରି ଶାଢ଼ୀ ଦେଖା ହେଲା, ଦେଖା ହେଲା, ଏଟା ସବୁ 6000 ଆସବା। ଏଟା କେନ୍ ଶାଢ଼ୀଟା? ଇଟା ବି ଡବଲ ବର୍ଡର, ବାକି ଇଟା 5500ରେ ଆସବା। 5500। ହଁ, ଇଟା 5500ରେ ଆସବା। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ। ଆଉ ନୂଆ କଲର ଏ, ଇ କଲର ମାନେ ଅଲଗା ମାନଙ୍କର ଭିଡିଓରେ ନାଇଁ ଦେଖିପାରନ୍। ନୂଆ କଲର ମାନେ, ନୂଆ ଡିଜାଇନ ମାନେ ସବୁ, ହଁ। ତାର ଆଞ୍ଚଲଟା ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ବ୍ଲାଉଜ ପିସ୍ ବି ଆସୁଛେ। ବ୍ଲାଉଜ ପିସ୍ ବି ଆସବା, ତାର ମେହେନ୍ଦି ବାଲା ମାଛ ବର୍ଡର ଅଛେ। ଆଉ ଇଟା ବି 5500ରେ ଆସବା। ଇଟା ବି ସାଇନିଂ ହେ, ମଲ୍ଟି କଲର ହେ, ମଲ୍ଟି କଲର ଅଛେ। ଆଉ ବହୁତ ସାଇନିଂ ଆଉଛେ ଇଥିର୍। ଇଟା ଇ ଶାଢ଼ୀ ବହୁତ ଥିଲା ଆମର ପାଖେ, ଆର୍ ଇଟାର ବହୁତ ଡିମାଣ୍ଡ ଆସଲା ଯେ ସାଇନିଂ ବାଲା ମଲ୍ଟି କଲର ବହୁତ ବିକଲୁ, ଆଉ କେତେ ଦୁଇ ଚାରଟା ଅଛି ଆମର ପାଖେ। ତ କେନୁ ଦେଖୁଛନ୍ ଭିଡିଓ ଟିକେ କମେଣ୍ଟ କରିଦେବେ, ଆଡ୍ରେସଟା ଟିକେ ବତେଇଦେବେ, କେନୁ ଦେଖୁଛନ୍, ଆମର ଭିଡିଓଟା କେତେ କେତେ ଦୂରୁ ଦେଖୁଛନ୍ ଜଣା ପଡ଼ବା। ଆଉ ଭିଡିଓକେ ସେୟାର କରିଦେବେ, ସେୟାର କରି କରି ଆମର ମୋବାଇଲ ନମ୍ବର ଯେନ୍ ଦିଆଯିବା, ସେଥିରେ ଆପଣମାନେ କଣ୍ଟାକ୍ଟ କରିପାରିବେ। ଏଇଟା ବି ଗୁଟେ ଦେଖୁନ୍, 5500ରେ ଆସବା। ଏଇଟା ଗୋଟେ ନୂଆ ଡିଜାଇନ ଫେର୍ ଅଛି। ହଁ, ନୂଆ ଡିଜାଇନ। ବହୁତ ବଢ଼ିଆ ଲାଗ୍ବା। ତାର ଆଞ୍ଚଲ ମୟୂର ଅଛି। ସୂତାର ଟେନସନ ନାଇନ, ଶାଢ଼ୀ ସୂତା ପୁରା ଲମ୍ବାର ଟେନସନ ନାଇନ। ଲମ୍ବା ଚଉଡ଼ା ବି ଆସବା। ତାମାନେ କିଛି ବି ଟେନସନ ନାଇନ। ଆପଣମାନେ ବେଫିକର ଅନଲାଇନରେ ନେଇ ପାରବେ ଆପଣମାନେ। ଏଇଟା 6000ରେ ଆସବା। ଏଇଟା ବି ନ୍ୟୁ କଲେକ୍ସନ ଅଛି, ଦେଖୁନ୍। ବହୁତ ବଢ଼ିଆ ଲାଗ୍ବା। ବହୁତ ସୁନ୍ଦର। ବହୁତ ସୁନ୍ଦର ଲାଗ୍ବା। ଆଉ ଇଟା ବି ଡବଲ ବର୍ଡର ଅଛି, ବାକି ଇଟା ମାଛ ନାଇନ, ଆର୍ ଇଟା ପଡ଼ବା 4800 ଟଙ୍କା ପଡ଼ବା ଇଟା। 4800 ପଡ଼ବା। ହଁ, 4000, ମାତ୍ର 4800 ପଡ଼ବା ଇଟା। 4800ରେ ଦେଖୁନ୍, ଏନ୍ତା ବଢ଼ିଆ ବଢ଼ିଆ କଲେକ୍ସନ ମାନେ ନାଇଁ ପାଇପାରୁ। ଇତାର ଯୁଡ଼େ କଲର ଅଛେ, ଅରେଞ୍ଜ ଅଛେ ଆଉ ଗୁଟେ ରେଡ୍ ଅଛେ ବି ମୋର୍ ପାଖେ। ଆଉ ଅରେଞ୍ଜ କଲର। ହଁ, ରେଡ୍ ଅଛେ, ଅରେଞ୍ଜ ଅଛେ। ବଢ଼ିଆ। ଶାଢ଼ୀ ମାନେ ବହୁତ ସୁନ୍ଦର ଅଛେ, ତ ଆପଣ ମାନେ ଆସୁନ୍। ତାର ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। 4800ରେ। କାହିଁ ବି ନାଇଁ ପାଇପାରୁନ୍ ଏନ୍ତା ଡବଲ ବର୍ଡର 4800ରେ। ଏଖିନି ତ ଆସବା ପୋଇ ଜୁତିଆ, ଆଉ ଭାଇ ଜୁତିଆ ଆସବା। ଭାଇ ଜୁତିଆ, ପୋଇ ଜୁତିଆ ଆସୁଛେ। ସ୍ପେଶାଲରେ ଭିଡିଓଟା ବନୁଛେ। ସ୍ପେଶାଲ ଲାଗି ଅଫରରେ ଏଇଟା ଦିଆ ହଉଛେ ଏତ୍କି ରେଟ୍। ଅଫରରେ ଅଛି। ହଁ, ଅଫରରେ ଅଛି। ଏଇଟା ଗୁଟେ ଦେଖୁନ୍। ମ୍ୟାଡମ, ସବୁ କାଟି କରି ଆପଣ କହେସନ୍ ନା? ହଁ, ସବୁ କାଟିକିରି କୁହା ହଉଛେ। ଆଉ ଏଇଟା ସିଙ୍ଗଲ ବର୍ଡର ଅଛେ, ବାକି ଏଇଟା ପାଟଲି ଅଛେ, ଦେଖୁନ୍, ପୁରା ନୂଆ ଡିଜାଇନ। ଏନ୍ତା କାହିଁ ନାଇଁ ଦେଖିଥିବେ ବି, ବହୁତ ବଢ଼ିଆ ଲାଗ୍ବା। ତାର କୁଞ୍ଚ ଜାଗାରେ ବ୍ଲାକ୍ ପଡ଼ବା, ଆଉ ତାର ଏଇଟା ବ୍ଲାଉଜ ପିସ୍ ଅଛେ, ଆଉ ଏଇଟା ତାର ଆଞ୍ଚଲ ଅଛେ। ଥ୍ରୀ ଟାଇପ୍ କଲର ଅଛେ। ହଁ, ଏଇଟା ବି 6500 ଆସବା। 6500। ହଁ। ଆଚ୍ଛା, ବଢ଼ିଆ। ଆଉ ଗୁଟେ ଏଇଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ଏଇଟା ବି ଚଉଡ଼ା ବର୍ଡର ବାଗିର ଅଛେ। ହଁ। ଦେଖୁନ୍, ବର୍ଡର ଏଇଟାର ବି କାମ ଅଛେ, ଚଉଡ଼ା ବର୍ଡର ଅଛେ। ଆର୍ ହାଫ୍ ହାଫ୍‌ରେ ଅଛେ, ଏଇଟା ସପ୍ତା ପର୍ ବି ଦୁଇଟା ଅଛେ। ଆଉ ଏଇଟା 6000ରେ ଆସବା। ଦେଖୁନ୍, ଏଇଟା ବି ଗୁଟେ ନୂଆ କଲେକ୍ସନ। ଏନ୍ତା କଲେକ୍ସନ କାହିଁ ନାଇଁ ଦେଖିଥିବେ। ଲାଗୁଛେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଆଉ ଏନ୍ତା କଲେକ୍ସନ କାହିଁ ବି ନାଇଁ ଦେଖିଥିବେ କେବେ। ଏଇଟା ଫାର୍ଷ୍ଟ ଟାଇମ୍। ଦେଖୁନ୍, ଆମେ ନୂଆ ବନେଇଛୁଁ ଏଇଟା। ବଢ଼ିଆ। ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। ଆଞ୍ଚଲ ଆଉ ଥରେ ଦେଖିଦଉନ୍। ଆଞ୍ଚଲ ଦେଖୁନ୍। ଦେଖୁନ୍, ଆଞ୍ଚଲଟା ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ମୟୂର ଅଛେ ପୁରା। ମୟୂର ଅଛେ। ଗଛ ମାନେ ଅଛେ, ପୁରା ବଢ଼ିଆ ଲାଗୁଛେ। କଫି ଏଇଟା ବର୍ଡର ଆର୍ ଆଞ୍ଚଲ। କଫି ଅଛେ। ବଡି ବି ବଢ଼ିଆ ଲାଗୁଛେ। ହଁ, ବଡି ବି ବହୁତ ବଢ଼ିଆ ଲାଗ୍ବା। ଏଇଟା ଗୁଟେ ଦେଖୁନ୍, ନୂଆ କଲେକ୍ସନ ଅଛେ। କଲର ମାନେ ତ ମତେ ବହୁତ ହି ବହୁତ ବଢ଼ିଆ କଲେକ୍ସନ ଅଛେ। ଆଉ ଏଇଟା ଦୁଇଟା ସପ୍ତା ଅଛେ। ଆଉ ଇ ଶାଢ଼ୀ ବି ବହୁତ ଡିମାଣ୍ଡ ଥିଲା ଏ। ଏଇଟା କାଏଁ ଶାଢ଼ୀ ବୋଲସନ୍ ଏଟାକେ? ଏଇଟା ସପ୍ତା ଅଛେ, ଡବଲ ସପ୍ତା। ଆଉ ଏଇଟା ଦେଖୁନ୍, ଆମର ଏଇଟା ଆମର କୃଷ୍ଣ ଯଶୋଦା ଅଛନ୍, ହଁ, ହଁ, କୃଷ୍ଣ ଯଶୋଦା ଅଛନ୍, ଘୋଡ଼ା ମାନେ ଅଛେ, ନର୍ତ୍ତକୀ ଅଛନ୍, ଗଛ ବି ଅଛେ। ବଢ଼ିଆ ଲାଗୁଛେ ଶାଢ଼ୀଟା। ବହୁତ ବଢ଼ିଆ ଲାଗ୍ବା। ତାର ଆଞ୍ଚଲଟା ଦେଖୁନ୍, ବଡ଼ ଆଞ୍ଚଲ ଅଛେ, ପୁରା ପାଟ ଆଞ୍ଚଲ ଅଛେ। ବହୁତ ବଢ଼ିଆ ଲାଗ୍ବା। ଇଟାର ଦାମ ହଉଛେ 6500 ଟଙ୍କା। 6500। ବଢ଼ିଆ। ଇଟା ଗୁଟେ ଦେଖୁନ୍, ହାଫ୍ ହାଫ୍‌ରେ ଦେଖ, ପାଟ ବର୍ଡର ଅଛେ, ହାଫ୍ ହାଫ୍‌ରେ। ଶାଢ଼ୀ ଦେଖୁନ୍, କଲେକ୍ସନ ଦେଖୁନ୍। ପୁରା ବହୁତ ବଢ଼ିଆ କଲେକ୍ସନ। ଅରେଞ୍ଜରେ ବ୍ଲାକ୍ ଅଛେ, ବହୁତ ବଢ଼ିଆ ଲାଗୁଛେ। ଆଉ ଇଟା ବି 6000ରେ ଆସବା। 6000ରେ ଏଇଟା ମିଲିଯିବା? ହଁ, 6000ରେ ମିଲିଯିବା। ଦେଖୁନ୍। ଦେଖୁନ୍। ତାର ଆଞ୍ଚଲ ଦେଖୁନ୍। ଇଟାର ବି ବ୍ଲାଉଜ ପିସ୍ ଅଛେ। ତ ଆପଣମାନେ ଅନଲାଇନ ବି କରିପାରବେ, ଅନଲାଇନ ସ୍କ୍ରିନରେ ନମ୍ବର ଆସବା ଦେଖବେ, ହେ ନମ୍ବରରେ ଆପଣମାନେ ହ୍ୱାଟ୍ସଆପ କରବେ। ଯେନ୍ ବି ଶାଢ଼ୀ ପସନ୍ଦ। ସିଙ୍ଗଲ ବର୍ଡରରେ ଅଛେ, ଇଟା ବି ଦେଖୁନ୍, ପୁରା ନୂଆ କଲେକ୍ସନ, ନୂଆ ଡିଜାଇନ। ଆର୍ ପିଆଜ କଲର ଅଛେ, ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଇଟା 5500ରେ ଆସବା। ହାଲକା ପିଙ୍କ କଲର। ହଁ, ହାଲକା ଲାଇଟ ପିଙ୍କ କଲର। ଇଟା ଅଫିସିଆଲ ପ୍ୟାଟର୍ନ। ହଁ, ହଁ। ଅଫିସ ବି ପିନ୍ଧିକିରି ଗଲେ ବି ଚଲବା। ଡିପ୍ ଲାଇଟ କଲର ଅଛେ, ଇଟାର ଆଞ୍ଚଲ ଦେଖୁନ୍। ବହୁତ ବଢ଼ିଆ ଲାଗ୍ବା। ସୁନ୍ଦର। ମାତ୍ର 5500ରେ ଆସବା। ବଢ଼ିଆ ଅଛେ। ତାର କଲର ଅପସନ୍ ମାନେ ଅଛେ ମୋର୍ ପାଖେ ଦୁଇ ତିନିଟା। ଦେଖୁନ୍। ଆଉ ଇଟା ଗୁଟେ, ଇଟା ବି ପିଆଜ କଲର ଟାଇପର। ଇଟା ଗୁଟେ ଅଛେ। ଆଉ ଇଟା ଗୁଟେ ଦେଖୁନ୍, ସ୍କାଏ କଲରରେ ଅଛେ। ସ୍କାଏ କଲରରେ ମେହେନ୍ଦି ବର୍ଡର। ବହୁତ ବଢ଼ିଆ କମ୍ବିନେସନ। ନାଇଁ, ଏଇଟା ଟିକେ ଖୋଲିକି ଦେଖନ୍ତୁ, ଭଲ ଲାଗୁଛି ଶାଢ଼ୀଟା। ବହୁତ ବଢ଼ିଆ ଲାଗବା। 5500ରେ ଆସବା ଦେଖୁନ୍। 5500 ଏଇଟା ନା? ହଁ, 5500। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଞ୍ଚଲର ବି ବଢ଼ିଆ କାମ। ଆଞ୍ଚଲ ବି ବହୁତ ବଢ଼ିଆ କାମ ଅଛି। ତାର ବଡି ବି ବହୁତ ବଢ଼ିଆ ହେଇଛେ। ଆଉ ଇଟା ଗୁଟେ ଦେଖୁନ୍, ଅଫିସିଆଲ ପ୍ୟାଟର୍ନରେ ଅଛେ। 5000ରେ ଆସବା ଦେଖୁନ୍। ଇ ଶାଢ଼ୀ ବି ବହୁତ ଡିମାଣ୍ଡ, ପୁରା ସାଇନିଂ ବାଲା। ୟୁନିକ୍। ବହୁତ, ହଁ, ୟୁନିକ୍ ଅଛେ, ପୁରା ସାଇନିଂ ଆସି ଇଟା। ଖରା ହେଲା କି ଲାଇଟିଂ ପଡଲା ବେଲେ ବହୁତ ସାଇନିଂ ଆସି। ମୋର୍ ପାଖେ ଗୁଟେ ଅଛେ ଏନ୍ତା, ମୁଇଁ ପିନ୍ଧୁଛେ। ତ କାଣା କି ଆମର ଶାଢ଼ୀ ଘିନବାର ଇଟା ବି 5000 ଆସବା। ଟିକେ ମ୍ୟାଡ଼ାମ, ଶାଢ଼ୀ ଘିନବାର ସବକର ଜରୁରତ ହେସି, କିନ୍ତୁ ଆମେ ଶାଢ଼ୀ କେନୁ ଘିନମା, ଆମକୁ କେନୁ ଭଲ୍ ଶାଢ଼ୀ ମିଲବା, ଭଲ୍ କଲେକ୍ସନ କେନୁ ମିଲବା ବେଲେ, ମୋର୍ ଦେଖବାର୍ ରୁ ତ ମୁଇଁ ଯେନ୍ ଭିଡିଓ ବନଉଛେ, ମ୍ୟାଡ଼ାମ କର୍ନୁ ତାନେ ୟୁନିକ୍ ଶାଢ଼ୀ ମାନେ ରହୁଛେ ଆଉ ବହୁତ ବଢ଼ିଆ କଲେକ୍ସନ ରହୁଛେ। ତ ଆପଣ ମାନେ ଥରେ ଆସିକରି ଟ୍ରାଏ କରୁନ୍। ଆପଣ ମାନେ ତ ଘିନୁଛନ୍ ବାହାରେ, ବହୁତ ସାରା ଶାଢ଼ୀ ଘିନୁଛନ୍, ଇନକେ ଆସୁନ୍, ଥରେ ଟ୍ରାଏ କରୁନ୍ କାଣା ଅଛେ। ତ ବହୁତ ସାରା ବଢ଼ିଆ କଲେକ୍ସନ ଅଛେ, ଆପଣ ମାନେ ଆଖିରୁ ଆସିକରି ଦେଖିବେ ସାମ୍ନାରୁ ଆର୍ ନେବେ ବୋଇଲେ ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା। ତ ଆସୁନ୍, ଥରେ ଟ୍ରାଏ କରି ଦେଖୁନ୍ ଇନକେ। ଆର୍ କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ ଆସବା। କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ। ବହୁତ ବଢ଼ିଆ ଆସବା। ଠିକ୍ ଅଛି। ତ ଏଇଟା ଗୋଟେ ବଢ଼ିଆ ଏଇଟା ଗୋଟେ ଦେଖୁନ୍, ଏଇଟା ବି ଅଫିସିଆଲ ପ୍ୟାଟର୍ନ ଅଛେ, ବହୁତ ବଢ଼ିଆ ଲାଗ୍ବା। ଆପଣ ଭାବି ବି ନାଇଁ ଥିବେ କେନ୍ତା କଲେକ୍ସନ ମାନେ। ହଁ, ବହୁତ ବଢ଼ିଆ କଲେକ୍ସନ ଅଛେ। ଆଉ ଏଇଟା ବି 5800ରେ ଆସବା। 5800 ମାତ୍ର। ହଁ, ଏଇଟା ବ୍ଲାଉଜ ପିସ୍ ନାଇଁ ଆସେ। ଏଇଟା ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ, ଏଟାର ବ୍ଲାଉଜ ପିସ୍ ନାଇଁ। ବଢ଼ିଆ। 5800। ହଁ, 5800ରେ ଆସବା ଦେଖୁନ୍। ବହୁତ ବଢ଼ିଆ ଲାଗ୍ବା। ଏଇଟା ଗୋଟେ ଦେଖୁନ୍, 7500ରେ ଆସବା। 7500। ତିନିଟା ବର୍ଡର ଅଛେ, ରାମା ଗ୍ରୀନରେ। ସବଟା ଡିଜାଇନ ଅଛେ। ସବଟା ଡିଜାଇନ ଅଛେ। ଆଉ ଆମର ଇଟା ମାନେ ଅଛନ୍, ଚଢ଼େଇ ମାନେ ଅଛନ୍। ହଁ, ମୟୂର। ଚଢ଼େଇ ଡିଜାଇନ ଏ ଶାଢ଼ୀ। ହଁ। ମିଟୁ ମାନେ ଅଛନ୍। ହଁ। ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗ୍ବା। ତାର ଆଞ୍ଚଲ ଦେଖୁନ୍, 7500 ଟଙ୍କା। 7500। ହଁ। ଇଟା ବି ସିଙ୍ଗଲ ବର୍ଡରରେ ଅଛେ ଦେଖୁନ୍। ଇଟା ବି ବହୁତ ବଢ଼ିଆ ଲାଗ୍ବା। ଇଟାର ବି କଲର ଅପସନ୍ ଅଛେ ମୋର୍ ପାଖେ ଗୁଟେ ଦୁଇଟା। ଆଉ ଇଟା ବି 5500ରେ ଆସବା। 5500। ହଁ। ଟେରାକୋଟା ଉପରେ ଅଛେ ଦେଖୁନ୍, ଚକ୍ର ହେଇକି ଟେରାକୋଟା ମାନେ ଅଛେ। ବହୁତ ବଢ଼ିଆ ଲାଗ୍ବା। ଶାଢ଼ୀର କଲର ବଢ଼ିଆ ଲାଗୁଛେ। ତାର ଆଞ୍ଚଲଟା ବି ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ଏନିମଲ ଡିଜାଇନରେ ଅଛେ। ବଢ଼ିଆ ଅଛେ ଶାଢ଼ୀ। ଇଟା ବି 5500ରେ ଆସବା। ଇଟା ଗୁଟେ ଦେଖୁନ୍, 5000ରେ ଆସବା ଶାଢ଼ୀ। 5000 ପଡ଼ବା ଏଟା। 5000 ପଡ଼ବା ଏଟା। ବଢ଼ିଆ। ବହୁତ ବଢ଼ିଆ ଲାଗ୍ବା ଦେଖୁନ୍। ସୁନ୍ଦର ଅଛେ। ସବଟା ବି ହେଇଛେ। ଆଉ ବଡିଟା ତାର କଫି କଲର ଅଛେ, ଆର୍ ତାର ଆଞ୍ଚଲଟା ରେଡ୍ କଲର ଅଛେ। ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗ୍ବା। ଏଟା ମାତ୍ର 5000 ଟଙ୍କା ଆସବା। 5000 ଟଙ୍କା ପଡ଼ବା ଏଟା। ଆଉ ବି ବହୁତ ବଢ଼ିଆ କଲେକ୍ସନ ମାନେ ଆଉ ବହୁତ ବଢ଼ିଆ କଲେକ୍ସନ ମାନେ ଅଛେ ମୋର୍ ପାଖେ। ତ ଆପଣ ଦେଖବେ, ଆପଣଙ୍କୁ ଆଉ ମଜା ଲାଗତେ ଯିବା। ଏଟା ଗୁଟେ ଦେଖୁନ୍, ହାଫ୍ ହାଫ୍‌ରେ ଅଛେ ଦେଖୁନ୍। ଇଟା ପେରେ, ଇଟା ପେରେ, ପେରି ପେରି କହେସନ୍। ଆଉ ଇଟା ହଉଛେ 6000 ଟଙ୍କା। 6000 ଟଙ୍କା ପଡ଼ବା, ମାତ୍ର 6000। ପୁରା ପାଟ ବର୍ଡର ଅଛେ। ହଁ, ହଁ, ହଁ। ଦେଖୁନ୍, ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ସୁନ୍ଦର ଲାଗୁଛେ। ମାତ୍ର 6000 ଟଙ୍କା ଆସବା। ଏଇଟା ଗୁଟେ ନୂଆ ଡିଜାଇନ ଅଛେ। ଏଇଟା ଗୁଟେ ନୂଆ ଡିଜାଇନ, ଖାଲି ସବଟା ପରରେ କରାହେଇଛେ। ଏଇଟା 8000 ଟଙ୍କା ଆସବା। ବଡି ସବଟା କହେସନ୍ ଏଟାକେ, ବଡି ମିଲନ। ଦେଖୁନ୍, ତାର ଆଞ୍ଚଲ ବି ମିଲନ ଅଛେ। ଡିଫରେଣ୍ଟ ଟାଇପର କଲର ଅଛେ। ତାର ଆଞ୍ଚଲ ବି ତାର ଏଟା ମିଲନ ଅଛେ, ଏଟା ବ୍ଲାଉଜ ପିସ୍ ଆସବା। ଏଟା ମାତ୍ର 8000 ଟଙ୍କା ଆସବା। 8000 ଟଙ୍କା ପଡ଼ବା। ହଁ। ଆଚ୍ଛା। ଏଇଟା ଗୁଟେ ଦେଖୁନ୍, ଆଉ ଗୁଟେ ଅଲଗା ଡିଜାଇନରେ ଅଛେ ବଡି ସବଟା। ସବଟା ଡିଜାଇନ। ହଁ, ସବଟା ଡିଜାଇନ, ବାକି ଟ୍ରାୟାଙ୍ଗଲ ଡିଜାଇନରେ ଅଛେ। ଟ୍ରାୟାଙ୍ଗଲ ଅଛେ। ଆଉ ଏଇଟା 7500 ଟଙ୍କାରେ ଆସବା। 7500। ହଁ। ଦେଖୁନ୍ ପୁରା। ଇ ଶାଢ଼ୀଟା କହିଲେ 8000 ନା? ହଁ। ଏଇଟା 8000 ଟଙ୍କା ଆସବା, ଏଇଟା 7500ରେ ଆସବା। 7500। ଦେଖୁନ୍, ତାର ଆଞ୍ଚଲଟା ବହୁତ ବଢ଼ିଆ ଲାଗ୍ବା। ବ୍ଲୁ କଲର ବଡି, ବହୁତ ସୁନ୍ଦର ଲାଗୁଛେ। ପିନ୍ଧଲେ ଇ ଶାଢ଼ୀ ମାନେ ବହୁତ ବଢ଼ିଆ ଲାଗ୍ବା। ତ ଆପଣଙ୍କୁ କଲେକ୍ସନ କେନ୍ତା ଲାଗୁଛେ, ଟିକେ ଲାଇକ୍ ବଟନ ବଜେଇ ଦେବେ, ଆଉ ଆମର ଲୋକେସନଟା କେନୁ ଦେଖୁଛନ୍ ଟିକେ କହିଦେବେ। ଇଟା ଦେଖୁନ୍, ଇଟା ହଉଛେ, ଇଟା ଆମର ସପ୍ଟା ପରେ ଦେଖୁନ୍, ବଡି ସପ୍ଟା, ବହୁତ ବଢ଼ିଆ ଲାଗ୍ବା। ଟିକେ ଅଛି। ହଁ, ଭଲ ଲାଗୁଛେ। ତାରା ଡିଜାଇନ ଅଛି। ଏଇଟା ତାର ଆଞ୍ଚଲ। ତାର ଆଞ୍ଚଲଟା। ଏଟା ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଅଛି ନା ଏଥିରେ? ହଁ, ବ୍ଲାଉଜ ପିସ୍ ଅଛି। ଆର୍ ଇଟା ପଡ଼ବା 8200 ଟଙ୍କା ଆସବା ଇଟା। 8200। ହଁ। ତାର ବଡିରେ ବହୁତ ବଢ଼ିଆ ଲାଗ୍ବା, ଦେଖୁନ୍ ଆର୍। ବହୁତ ସୁନ୍ଦର ଲାଗ୍ବା। ବହୁତ ବଢ଼ିଆ ଲାଗ୍ବା ପିନ୍ଧଲା ପରେ। ବହୁତ ସୁନ୍ଦର ଅଛି। ପୁରାପୁରି ୟୁନିକ୍ ଅଛି, ପୁରା ନୂଆ ଡିଜାଇନ। ଆଉ ଆପଣ ମାନେ ଘରକେ ଆସିଲେ ବି ବେଟର ହେବା। ଆଉ ଯଦି ଆପଣ ମାନେ ଅନଲାଇନ ଅର୍ଡର କରୁଛନ୍, ଯଦି ଆସି ନାଇଁ ପାରବାର ଘରକେ ବୋଲେ ଅନଲାଇନ ବି ଆର ଇଟା ଗୁଟେ ଦେଖୁନ୍। ଆପଣ ମାନେ ଅର୍ଡର କରିପାରବେ। ପିଙ୍କ, ଇଟା ଅଛି, ଲାଇଟ ପିଙ୍କରେ ଅଛି, ବେବି ପିଙ୍କରେ। ବହୁତ ବଢ଼ିଆ ଲାଗ୍ବା, ସପ୍ଟା ମିଲନ ଉପରେ ଅଛି, ବଡି ସାରା ସପ୍ଟା ଅଛି, ମାଛ ବର୍ଡର ବି ଅଛି ତାର। ଏଇଟା 9500 ଟଙ୍କା ପଡ଼ବା ଇତାର ଦାମଟା। 9500। ହଁ, ଇତାର ଆଞ୍ଚଲ ଏଇଟା ଦେଖୁନ୍। ପୁରା ଦେଖୁନ୍। ଆଉ ଏଇଟା ବ୍ଲାଉଜ ପିସ୍ ଅଛି। ସବୁଥି ବ୍ଲାଉଜ ପିସ୍ ମାନେ ମିଲିଯିବା। ଶାଢ଼ୀ ଦେଖିଲେ କହିବେ ୱାଓ, ପୁରା ମସ୍ତ। ପୁରା ବହୁତ ବଢ଼ିଆ ଅଛି। 9500 ଟଙ୍କା ଆସବା। 9500। ହଁ। ଏଇଟା ଗୁଟେ ଦେଖୁନ୍, ଶାଢ଼ୀ ତ ବହୁତ ସାରା ଅଛି ଦେଖୁନ୍, ହଁ। ମୋର ପଛାଡ଼େ ବି ବହୁତ ସାରା ଶାଢ଼ୀ ମାନେ ଏଇଟା ଆଠଟା ବର୍ଡରରେ ଅଛି। ଏଇଟା ଆଠଟା ବର୍ଡର। ହଁ, ଆଠଟା ବର୍ଡର ବାଲା। କେତେ ସୁନ୍ଦର ଲାଗୁଛେ ଶାଢ଼ୀ ଦେଖୁନ୍। ବହୁତ ବଢ଼ିଆ ଲାଗ୍ବା। ଏଇଟା ରେଟଟା ହଉଛେ 7500 ଟଙ୍କା। ମାନେ ଯେନ୍ ଶାଢ଼ୀଟା ଆପଣଙ୍କର୍ନୁ ସରି ଯାଇଥିବା, ବୋଇଲେ ଅର୍ଡର କଲେ ସେ ଶାଢ଼ୀ ମିଲିଯିବା ଫେର୍ ତ? ହଁ, ମିଲିଯିବା। ହଁ, ହଁ, ହଁ। ଠିକ୍ ଅଛି। ଏ ତାର ଆଞ୍ଚଲ। ଆର୍ ତାର ବ୍ଲାଉଜଟା ଏଇ ଇଆଡ଼େ ଅଛି। ରହୁଛି ବ୍ଲାଉଜ ପିସ୍? ହଁ, ବ୍ଲାଉଜ ପିସ୍ ଅଛି। ବଢ଼ିଆ। ଏଇଟା 7500 ଟଙ୍କା ଆସବା। 7500। ହଁ। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ସୁନ୍ଦର ଲାଗୁଛେ ପୁରା। କେତେ ସାରା କାମ ହେଇଛେ ଶାଢ଼ୀରେ, ଦେଖି ପାରୁଥିବେ ଆପଣମାନେ। ଆଠଟା ବର୍ଡର ଅଛେ, ପ୍ଲସ୍ ଏତେ ସାରା ମଲ୍ଟିପଲ୍ କଲର୍ସ ଅଛେ, ବହୁତ ହି ବଢ଼ିଆ ଅଛେ। ତ ଆପଣମାନେ ଦେଖୁନ୍। ଏଇଟା ଗୋଟେ କଲେକ୍ସନ ଦେଖୁନ୍, ନୂଆ କଲେକ୍ସନ ହେ। ଏଇଟା ନୂଆ କଲେକ୍ସନ ଅଛେ। ହଁ, ନୂଆ କଲେକ୍ସନ ଅଛେ। ଦେଖୁନ୍। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ବଡିଟା ତାର। ତାର ଆଞ୍ଚଲ ଏଇଟା ଦେଖୁନ୍। ନୂଆ ସପ୍ଟା ହିସାବରେ ହେଇଛେ। ହଁ, ନୂଆ ସପ୍ଟା ହେଇଛେ, ଏଇଟା ନୂଆ ବନା ହେଇଛେ। ଏଇଟା ବ୍ଲାଉଜ ପିସ୍ ଅଛେ। ଇତାର ଦାମଟା ହଉଛେ 8000 ଟଙ୍କା ଆସବା। 8000 ଟଙ୍କା ପଡ଼ବା। ହଁ। ସପ୍ଟା ଟିକେ ଦେଖେଇଦେମି। ଦେଖେଇ ଦିଅନ୍ତୁ, ଦେଖେଇ ଦିଅନ୍ତୁ। ବହୁତ ବଢ଼ିଆ। ନ୍ୟୁ ସପ୍ଟା ଡିଜାଇନରେ ଏଇଟା ଦେଖୁନ୍, ନ୍ୟୁ ସପ୍ଟା ଡିଜାଇନ ଅଛେ। ଶାଢ଼ୀଟା। ପୁରାପୁରି ନ୍ୟୁ ଅଛେ। ବହୁତ ବଢ଼ିଆ ଲାଗୁଛେ। ତାର କଲର ଅପସନ ଅଛେ ଏଇଟା। ପିଙ୍କ କଲର, ବେବି ପିଙ୍କରେ ଅଛେ। ସେମ୍ ଶାଢ଼ୀର କଲର ଅପସନ ଅଛେ, କଲର ଖାଲି ଚେଞ୍ଜ ହେବା, ହଁ। ବାକି ଡିଜାଇନ ସେମ୍ ଅଛେ। ଡିଜାଇନ ପୁରା ସେମ୍ ଟା। ଦେଖୁନ୍, ଏଇଟା ବି 8000 ଟଙ୍କା ଆସବା। 8000 ପଡୁଛେ। ଏଇଟା ଗୁଟେ ଦେଖୁନ୍, ହାଫ ହାଫରେ ଅଛେ, ଡବଲ ବର୍ଡର ହେଇକିରି, ମାଛ ବର୍ଡର ଅଛେ, ଡବଲ ବର୍ଡର ଅଛେ, ହାଫ ହାଫ ଡିଜାଇନରେ ନ୍ୟୁ ସପ୍ଟା ଅଛେ। ବଢ଼ିଆ, ବଢ଼ିଆ। ଏଇଟା କେତେ ପଡୁଛେ ମ୍ୟାଡାମ? ଏଇଟା 7500 ଟଙ୍କା ଆସବା। 7500 ପଡୁଛେ। ହଁ। ଦେଖୁନ୍, ତାର ଆଞ୍ଚଲଟା ପୁରାପୁରି ନୂଆ ଅଛେ। ବଢ଼ିଆ। ଏନ୍ତା ଆଞ୍ଚଲ କାହିଁ ନାଇଁ ଦେଖିଥିବେ। ଦେଖୁନ୍ ତାର ଆଞ୍ଚଲ। ବହୁତ ସୁନ୍ଦର ଲାଗୁଛେ। ହଁ। ସିଧା କରିଦମ। ଦେଖନ୍ତୁ। ଦେଖମା, ମ୍ୟାଡମଙ୍କରନୁ ବି କୁର୍ତ୍ତି ଅଛେ, ଏନ୍ତା ସାର୍ଟ ଅଛେ, କୁର୍ତ୍ତି ଅଛେ, ଆମର ପିଲାମାନଙ୍କର କୁର୍ତ୍ତା ବି ଅଛେ। ତ ଦେଖିପାରୁଥିବେ, ଏଇଟା ଖୁଲିକରି ଦେଖାମା ଗୁଟେ ଯୁଡ଼େ। ତ ପହଲା ଦେଖୁନ୍, କୁର୍ତ୍ତି ଦେଖୁନ୍, ମ୍ୟାଡମ ଦେଖୁନ୍। କୁର୍ତ୍ତି ଦେଖୁନ୍। ଆମର ପାଖେ ତ ଷ୍ଟାର୍ଟିଂ 7500ରୁ ଅଛେ। 7500 କି 700? 750ରୁ ଅଛେ। 750। ସରି, ନା, ହଁ, ହଁ। 750ରୁ ଅଛେ ଷ୍ଟାର୍ଟିଂ ଆମର। ବାକି ଇଟା 1000 1100 ଲେଖାନ୍ ପଡବା, ଯେନ୍ଟା କି କାମ ବାଲାଟା ମାନେ। ଆଉ ପ୍ଲେନ୍ ଉପରେ ଟିକେ ଆଇସି, ସେଟା ଟିକେ ଡିଜାଇନ, ହଁ, ଡିଜାଇନ ମାନେ ଟିକେ ଟିକେ ଅଲଗା ଅଛେ। ଦେଖୁନ୍, ଇଟା ମାନେ ସବୁ କଲେକ୍ସନର ଅଛେ, ସବୁ ଡିଜାଇନ, ସବୁ ସାଇଜର ଆସବା, ଆଭେଲେବଲ ଅଛେ। ବାକି ଦୁଇ ଚାରଟା ମୁଇଁ ଦେଖେଇ ଦଉଛେ, ଅଲଗା ଦିନ ଗୁଟେ ସେପାରେଟ ଭିଡିଓ ବନେଇକରି ଆପଣ ମାନଙ୍କର ପାଖେ ଛାଡ଼ମା। ଠିକ୍ ହେବା। ଦେଖୁନ୍, ସବୁ ଭେରାଇଟି, ସବୁ ଡିଜାଇନର ଅଛେ। ବଢ଼ିଆ ଲାଗୁଛେ। ଆଉ ଜେନ୍ଟସ ସାର୍ଟ ଅଛେ, ଢିଲା ଅଛେ, କୁର୍ତ୍ତି ଅଛେ, ସବୁ ଅଛେ। ଯେ ଢିଲା କୁର୍ତ୍ତି ସାର୍ଟ ଜେନ୍ଟସ ମାନଙ୍କରଟା, ଇଟା ମାନେ ଅନଲାଇନ ନାଇଁ ହେଇପାରେ, ଅଫଲାଇନ ହେବା। ଯେନ୍ ମାନେ ଘରକେ ଆସବେ ସେଟା ମାନେ ନେଇ ପାରବେ। ଯଦି ଆପଣ ମାନେ ସାର୍ଟ ନେବାର୍ କେ ଚାହୁଁଛନ୍, ଯେନ୍ତା କି ସମ୍ବଲପୁରୀ ସାର୍ଟ କେତେ ସୁନ୍ଦର ସୁନ୍ଦରଟା ଅଛେ ଦେଖୁନ୍। ସବୁ ଅଛେ ମୋର୍ ପାଖେ। ତ ଆପଣ ମାନେ ଗଦା ଗଦା ଅଛେ। ଇନକେ ଆସବେ, ଲୋକେସନ ଦିଆ ହେବା, ଇନକେ ଆସବେ, ଆଇନୁ ଆପଣ ମାନେ ଅଫଲାଇନରେ କିଣିକିନା ନେଇ ପାରବେ। ଆପଣମାନେ ଇନୁ ପସନ୍ଦ କରି କରି। ତ କେତେ ସୁନ୍ଦର ସୁନ୍ଦରଟା ଅଛେ ଦେଖୁନ୍, ମୁଇଁ ଏଟା ଗୁଟେ ଖୁଲି କରି ଦେଖୁଛେଁ, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଉ ଏଟା ସାର୍ଟ ମାନେ, ଏଟା ସାର୍ଟ ମାନେ ରହୁଛେ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ସାର୍ଟ ମାନେ ରହୁଛେ। ପାଖୁ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ସାର୍ଟ ମାନେ ରହେବା। ଆଉ ଆର୍ ଗୁଟେ ଯୁଡ଼େ ମୁଇଁ ଦେଖେଇ ଦଉଛେଁ, ଦେଖୁନ୍। ରେଟ୍ ବି ବହୁତ ବଢ଼ିଆ ପଡ଼ବା, କପଡ଼ା ବି ବହୁତ ଫାଇନ୍ ଅଛେ। ଏଟା ଢିଲା ଅଛେ ଗୁଟେ, ଏଟା ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ତ ଆସୁନ୍ ଇନକେ ଆଉ ଆପଣମାନେ ଏନ୍ଜୟ କରୁନ୍। କାଁ କରି ଏଛିନି ଦଶହରା ଆସବା, ଦଶହରାରେ ଆପଣମାନେ ସମ୍ବଲପୁରୀ ଢିଲା ପିନ୍ଧବେ ବେଲେ ଆପଣଙ୍କୁ ବହୁତ ବଢ଼ିଆ ଲାଗ୍ବା। ଲେଡିଜ୍ ମାନେ କୁର୍ତ୍ତି ପିନ୍ଧବେ, ଆଉ ଶାଢ଼ୀ ବି ଦେଖିଲେ ବହୁତ ବଢ଼ିଆ କଲେକ୍ସନ ଅଛେ। ତ ନମ୍ବରରେ ଦିଆଯାଇଥିବା ଏଥିରେ ଆପଣମାନେ କଣ୍ଟାକ୍ଟ କରୁନ୍, ଅନଲାଇନ୍ କରୁନ୍, ଆଉ ଯଦି ଆସୁଛନ୍ ବେଲେ ଅଫଲାଇନ୍ ବି ହେଇପାରବା ଇନୁ। ତ ଲୋକେସନଟା ଆଉ ଥରେ ବତେଇ ଦଉନ୍। ମୋର୍ ଲୋକେସନ ହଉଛେ ସମ୍ବଲପୁର ସାକ୍ଷୀପଡ଼ା, ବ୍ୟାଙ୍କ କଲୋନୀ, କୁରେତୁଲା। ଆଉ ଇସ୍କନ ମନ୍ଦିରର ପାଖେ ଆସିଲେ ବି ମତେ କଲ୍ କଲେ ମୁଇଁ ବତେଇଦେମି ଆପଣଙ୍କୁ ଲୋକେସନଟା। ଇସ୍କନ ମନ୍ଦିରର ପାଖେ ମୋର୍ ଘର ଅଛେ। ଠିକ୍ ଅଛେ, ନମ୍ବର ଦିଆଯିବା, ନମ୍ବରରେ କଲ୍ କରବେ। ଆଉ ମୁଇଁ ବାହାରେ ବି ଦେଖେଇଦେମି ଆପଣମାନଙ୍କୁ ଲୋକେସନ କେନ୍ତା ରହୁଛେ ଇନର୍। ତ ଏତ୍କି ରହିନୁ, ଜୟ ମା। ଜୁହାର। ଜଗନ୍ନାଥ କଲୋନୀ ଆଡୁ ଆସବେ ବ୍ରିଜ ଡେଗିକିନା, ବ୍ରିଜ ଡେଗିକିନା ଆସବେ ବେଲେ ଇନୁ ଆପଣଙ୍କୁ ପଡ଼ବା ଦେଖୁନ୍ ଗଣେଶ ହ୍ୟାଣ୍ଡଲୁମ୍, ଏଇଟା ଗଣେଶ ହ୍ୟାଣ୍ଡଲୁମ୍ ଦେଖିପାରୁଥିବେ। ଆଉ ଏଇଟା ଦେଖୁନ୍ ତାଙ୍କର ଘରଟା ହେଲା, ଯେନ୍ ବାଇକ୍ ଥୁଆ ହେଇଛେ, ଏଇଟା ତାଙ୍କର ଘର, ଏଇଟା ତାଙ୍କର ଗଣେଶ ହ୍ୟାଣ୍ଡଲୁମ୍। ଇନୁ ଆସିକରି ଆପଣମାନେ ହୋଲସେଲରେ ସବୁ ନେଇପାରବେ।